ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଫିଲହାଲ ଟାଇମ୍ ଏବେ ହେଇଛେ ମାନେ 10 ବାଜବା, ଆଉ 2-4 ମିନିଟ୍ ବାକି ଅଛେ। ଗୁଟେ କାମରେ ଯାଉଛେଁ ବାହାରକେ, ତ ସେଟା ଆପଣମାନଙ୍କୁ ଭିଡ଼ିଓରେ ଦେଖାମି। ମୁଇଁ ସୋନପୁର ଯାଉଛେଁ। ଏଇଟା କେଁ କାମ ଯେ ସେଟା ମୁଇଁ ଆପଣମାନଙ୍କୁ ରାସ୍ତାରେ ବତାମି। ଆଉ ଫିଲହାଲ ତ ମୁଇଁ ବାସି ଭାତ ଖାଇସାରିଲିନ, ଆଉ ଖୁରିକିନା ଘିମୁଡ଼ିକିରି ନାଇଁ ଇନ ରଖିଦେଇଛେଁ। ମା ହେଲେ କି ମାଜବା ଯେନ୍ତା ହେ, ହେଲେ କି ମୋରଟା ଲେଟ୍ ହେଇଗଲାନ, ନାହେଲେ ମୁଇଁ ମାଜି ଦେଇଥିତି। ତ ଫିଲହାଲ ବାପା ଘରେ ବାଟେ ଅଛନ୍, ତ ବ୍ୟାଙ୍କରୁ ପଇସା ବି ୱିଡ୍ର କରବାର ଅଛେ। ତ ଫିଲହାଲ ଯାଉଛୁଁ ଏବେ ବାଇକ୍ରେ ବାପାର ସାଙ୍ଗେ। ବାଇକ୍ରେ ବାହାରଲୁ ଇଟା ବାପାର ସାଙ୍ଗେ, ଆଉ ହେଲମେଟ୍ କି ଏଟା ଦର୍ପଣ ଯେନେ ଅଛେ କାଁ, ଏ ସାଙ୍ଗେ ରଖିଦେଇଥିନି ଇଟା। ଆଉ ରାସ୍ତା ତ କ୍ୱାଲିଟି ହେଇଛେ ପୁରା, ପୁରା ପଚାରଲେ କି ଗୁଁ କିନା ପଳେଇ ଯାଉଛେ ଗାଡ଼ି କଲେ। ଆଉ ଗୁଟେ ହାତେ ଟିକେ ସୁଟିଂ କରବା ଟିକେ ଅସୁବିଧା ହଉଛେ ଗଲେ, କାରଣ କି ବାଇକ୍ ବି ଚଲାମି ମୁଇଁ ଆଉ ସୁଟିଂ ବି କରିମି ମୁଇଁ, ଆଉ ସେଥିର୍ଲାଗି ଟିକେ ଅସୁବିଧା ହେସି। ଆଉ କ୍ୟାମେରାକେ ଭଲସେ ତାମାନେ ଦେଖେଇ ନାଇଁ ହୁଏ ଆଗକେ ରାସ୍ତାକେ, ଆଉ କଣ୍ଟ୍ରୋଲ ବି କରି ନାଇଁ ହୁଏ ନାଇଁ, ତ ସେଥିର୍ଲାଗି ଟିକେ ଅସୁବିଧା ହେସି। ଏଟା ନ ଗୁଟେ ପ୍ରୋବ୍ଲେମ୍ ଖାଲି। ପହଞ୍ଚି ଗଲୁ ବ୍ୟାଙ୍କକେ। ଏଇଟା ବାପା ଘରେ ତାମାନେ ସେଟା ଲେଖି ଲୁଖା ଦେଲି ସବୁ, ଆଉ ଏଇଟା ଲାଇନ୍ରେ ଲମ୍ବିଛନ୍ ପଇସା ୱିଡ୍ର କରବାର୍କେ। ଆମର୍ ବ୍ୟାଙ୍କ ତାମାନେ ପଞ୍ଜାବ ବ୍ୟାଙ୍କରେ ଏଇଟା, ଆଉ ମୁଇଁ ନ ଏଇଟା ବସେଇଦେଲି। ଆଉ ବ୍ୟାଙ୍କ ଭିତରେ ତ ତାମାନେ କହି ନାଇଁ ହୁଏ ନାଇଁ, ତ କହେଲେ ଟିକେ ପ୍ରୋବ୍ଲେମ୍ ହେବା, କାଏଁ କି ପଇସା ମାନେ ୱିଡ୍ର କରୁଥିବେ, ଏଇଟା ସେଟା ନାନା କାମ ମାନେ ଥିବା। ଅଧା ଘଣ୍ଟା ଲାଗିଗଲା ପଇସା ୱିଡ୍ର କରବାର୍କେ, ଅଧା ଘଣ୍ଟା ପ୍ଲସ୍ 45 ମିନିଟ୍ ଆଡ଼େ। AC ବି ଲାଗିଥିଲା ବ୍ୟାଙ୍କରେ, ତ ଥଣ୍ଡା ଲାଗୁଥିଲା ପୁରା କୁଲ୍ କୁଲ୍। ଟାଇମ୍ ବି 10:22 ହେଇଥିଲାନ। ତାପରେ ଏଇଟା ସାରିଲୁ 45 ମିନିଟ୍ ପରେ। ଆଉ ଏଇଟା ବାପାକେ ଛାଡ଼ିଦେନି ସେଆଡ଼େ, ବୋଇଲେ କଲେଜ ଗେଟ୍ ଆମର ବୋଲସନ୍, ସେନ ଛାଡ଼ିଦେନି। ବାପା ଲିଫ୍ଟରେ କାର୍ ସାଙ୍ଗେ ପଲେଇ ଯିବେ ହେନ୍ତା ଭାବିଲି, ଆଉ ବାପା ବି ହେନ୍ତା ବୋଲୁଥିଲେ। କାଏଁ କି ବୋଇଲେ ମୁଇଁ ଫେନ୍ ନାଇଁ ଛାଡ଼ମି ବୋଇଲେ ଘରକେ ଫେନ୍ ଲେଟ୍ ହେଇଯିବା ନାଇଁ, ଫେନ୍ 15-20 ମିନିଟ୍ ଲେଟ୍ ହେବା। ବୋଇଲେ ମୁଇଁ ନାଇଁ ଯାଇ ଆଉ ଡାଇରେକ୍ଟ ହେନ ଛାଡ଼ିଦେନି ବାପାକେ। ଆଉ ଯାର୍ ସାଙ୍ଗେ ହେଲେ ପଲାଲେ, ଆଉ ମୁଇଁ ଏଇଟା ଇଆଡ଼େ ପଲେଇ ଆସିଲି। ସୋନପୁରକେ ଗଲି, ଏଇଟା ଗଲି କାଁ ଯାଉଛେଁ ଏଇଟା ତାର୍ ମାନେ। ଆର୍ ରାସ୍ତା ମାନେ ବି ତ କ୍ୱାଲିଟି ହେଇଛେ, ବାଦଲ ପାଗ ବି ଥିଲା। ଆଉ ଗଲା ରାତି ବି ନାଇକେଁ ପାଏନ୍ ବର୍ଷିଥିଲା ବୋଇଲେ ତ ମସ୍ତ ଲାଗୁଥିଲା। ପହଞ୍ଚି କରି ନାଇକେଁ ଇ ଯେନ୍ ବସ୍ ଷ୍ଟାଣ୍ଡର ସାମନାରେ ମନ୍ଦିର୍ ଯେନ୍ ଅଛେ, ହେନ ଏଇଟା ଥିଲି। ଏଇଟା ଆମର ସୁବର୍ଣ୍ଣପୁର ବି ଲେଖା ହେଇଛେ ଇନ। ତ ଏନ ଅଟକି ଥିଲି ଆଉ ଫାଇନାନ୍ସର ସାର୍କେ କଲ୍ କଲି ଆଉ ଆସଲେ ସେମାନେ, ମତେ ନେଇ ଆସଲେ ଆଉ ସେ ଅଫିସଟା ନାଇଁ ଦେଖିବେ ନେ। ତ ସେନ ପଇସା ତାକର୍ କାଟଲେ ଆଉ ତାପରେ ଏଇଟା ମୁଇଁ କାମ କୁମା ସାରିକରି ଏଇଟା ବାହାରିଲି ମୋରେ। ହେଟା ଯେନ୍ ଦେଖାଲି ଏଟା ସେ ବ୍ୟାଙ୍କର ଭିତରେ ମାନେ ପଇସା କାଟଲେ, ଯାହା ଦେବାର୍ କଥା ମୁଇଁ ଦେଲି ହେ। ଏନ୍ତା 3 ମାସିଆ କିସ୍ତି ଅଛେ ତ ଆମର୍ ଟ୍ରାକ୍ଟରର, ତ 3 ମାସିଆ କିସ୍ତି କି ଦେଇଦେଲି। ଆଉ ଏଇଟା ଆସଲି, ଏଇଟା ଚାର୍ ଛକ୍ ହେଇଛେ ଏଇଟା ଆମର୍ ଘର୍ ଆଡ଼େ ଗଲା ବେଲେ ସୋନପୁର ନ। ଏଇଟା ତାମାନେ ମେନ୍ ରୋଡ଼ରୁ ଆସଲେ କି ନାଇଁ ଏଇଟା ପଡ଼ସି ହେ। ବାସି ଭାତ୍ ଖାଇକରି ଆଇଥିଲି ଯେ ଘରୁ ନାଇକେଁ, ଭଲ୍ ହେଲା ହେ। ଖରା ବି ଏନ୍ତା ହଉଛେ ଆରୁ ଭୁକେ ବି ରହିଗଲି ନାଇଁ 3 ବଜେ ଯାଏ। ତ କିଛି ନାଇଁ ଖାଇଥିଲେ ଭାତ୍ ଭୁତା, ତ ଝାଉଁ ପିଟି ଦେଇଥିଲା ମତେ ଗଲେ। ଆଉ ପୁରା ଦୁର୍ବଳିଆ ହେଇଯାଇଥିଲି। ବାସି ଭାତ୍ ଖାଇଥିଲି, ପୁରା ବଞ୍ଚିଲି ଟିକେ ଭଲସେ। ସୋନପୁରେ ସେ ଅଫିସରେ ନାଇଁ, ଖାଲି ପାଏନ୍ ଟିକେ ନ ମାତ୍ର ଜଷ୍ଟ ପିଇଲି, ଆଉ କିଛି ନାଇଁ ଖାଇନ ହେନ। ଏତେ ଦୁରିଆରେ ଗଲେ ମତେ ଭଲ୍ ନାଇଁ ଲାଗେ ଆଡ଼ର୍ଟା, ମାନେ ବାହାର୍ ଆଡ଼ର୍ଟା। ଆମର୍ ଗାଁ ପାଖଟା ଗଲେ ମସ୍ତ ଲାଗ୍ସି ପୁରା, ଯେନ୍ତା ରେଗୁଲାର ଖାଏସି ନାଇଁ। ଆଉ ଏଇଟା ଦେଖୁନ୍ ଏଦେ ବ୍ରିଜ୍ ଏ ସୋନପୁରର। ପାଏନ୍ ପୁରା ଶୁଖିଗଲାନ। ଛତିଶଗଡ଼ରେ ତ ସବୁ ବନ୍ଧା ବାନ୍ଧି ଦଉଛନ୍ ବେଲେ ଆମର୍ ଓଡ଼ିଶା କି ଛାଡ଼ବାର୍ ନାଇଁ ପାଏନ୍ ଟିକେ ବି। ଆଉ ଟିକେ ପରେ ପହଞ୍ଚିମି ଠେଲା ଦୁକାନକେ, ତ ସେନ ଖାଇମା ଯାଉଁ। ତ ଫ୍ରେଣ୍ଡସ୍, ଆମେ ଏଇଟା ଆସି ସାରିଲୁନ ଏଇଟା ଘରର୍ ପାସ୍କେ, ତାର୍ ମାନେ ମାର୍କେଟ ଯେନ ଅଛେ ନା, ଆମେ ଯେନ୍ତା ତାର୍ ମାନେ ମାର୍କେଟ କରି ଆସୁଁ, ତ ସେ ରାସ୍ତାରେ ଅଛେ ଏଇଟା। ଆରେ ଭାଇ ଏବେ ଏଠି ଦହିବରା କରିବେ, କାଣା କି 1:30 ଉପରେ ହେଇସାରିଲାନ, କିଛି ନାଇଁ ଖାଇବାର୍ ଲାଗି। ଏନ ଖାଇମି ଆଉ ତାପରେ ଯିମି ଗାଧି। ଆଉ ଭାଇ ବନାବେ ଦହିବରା, ଚାଲୁନ୍ ଦେଖମା ଏବେ। ଆର୍ ଭାଇ ବନଉଛନ୍ ଏଦେ ଦହିବରା। ନୁନ୍ ପଡ଼ିଗଲା। ତାପରେ ପୁରା କ୍ୱାଲିଟି ହୋଇଛେ। ହଁ, ଖାଉ ତୁମି ନ ବଲବ ପୁରା ଇନକେ ଆଇଲେ। ଆର୍ ଝାଲମୁଢ଼ି ତ ନାଇଁ କହନା ପୁରା। ଆର୍ ଦିନେ ମୁଢ଼ିରଟା ବି କର୍ମା, ଗୁପଚୁପରଟା କଲେ। ଏ ଦେଖୁନ୍, ଇନକେ ଖାଇବା ବି ଇଟା କଲେଜ ଗେଟ୍ ଆମର ଇଟା, ମାନେ ପୁରା କ୍ୱାଲିଟି ହେସି ପୁରା। ଇଟା କାଲକେ ପଲେଇ ଆଇବା ହୋ। ରଡ଼ି ଟିକେ କହେତା ବୋଇଲେ ସୁତ୍ତା ହେ। ହଁ, ଦହି ପଡଲା। ହଁ, ହେଇଠି। ମିର୍ଚା ପଡଲା। ରେଡ଼ି ହେଇଗଲା, ତାପରେ ଚାମଚଟେ ପଡବା। ହଁ। ହଁ, ଏବେ ରେଡ଼ି ହେଇଗଲା। ଦେଖୁନ୍ ଏବେ। ଫ୍ରେଣ୍ଡସ୍, ଦହିବରା ଖାଇକିରି ମୁଇଁ ଆସି ସାରିଲିନ। ପୁରା ମସ୍ତ ଲାଗଲା ରେ, ପେଟ୍ ପୁରା ପୁରିଗଲା ମାନେ ପୁରା। ଆଉ ଦହି ପାଏନ୍ ନାଇକେଁ ପୁରା ଫୁଲ୍ ଧନି ପିଇଲି, ମସ୍ତ ଲାଗଲା ଗଲେ। ଆଉ ଗାଡ଼ି ଇନ ରଖିଦେଇଛେଁ। ଇଟା ଜାଗା ଆପଣମାନେ ଦେଖିପାରୁଥିବେ। ଇନ ମୁଇଁ ଆଘ ଯେନ୍ ଭିଡ଼ିଓ ବନଉଥିଲି ନାଇକେଁ, ଇଟା ସେ ଜାଗା ଏ। ଆଉ ଇନକେ ବି ଆସଲି ଟିକେ। ଟାଇମ୍ ହେଇଛେ ନାଇକେଁ, ଇଟା 2 ବାଜି 14 ମିନିଟ୍ ହେଇଛେ। ଆଉ ମୁଇଁ ଇଟା ଇନକେ ଆସିଛେଁ। ଆଉ ଇନ କଥାବାର୍ତ୍ତା ଟିକେ ହେମି ଆପଣମାନଙ୍କର ସାଙ୍ଗେ। ଆଉ ସିଧା ଡାଇରେକ୍ଟ ଇଟା ଗାଧି ଯିମି। ଆଉ ଆଜି ତ ଭୋକ୍ ବି ବହୁତ କରୁଥିଲା, କାଏଁ କି ବେଲେ ବାସି ଭାତ ଖାଇକରି ଯାଇଥିଲି ଘରୁ, ପୁରା ଖୁରେ। ଆମେ ଚାଷୀ ଲୋକ୍ ନାଇଁ କେଁ, ତ ବାସି ଭାତ ହିଁ ଖାଏମା ନି, ତ ବାସି ଭାତ, ଦାଲି ଆଉ ଆଲୁ ଭଜା ବାଢ଼ି ଆନଲି, ଖାଇଦେଲି, ପୁରା ମସ୍ତ ଲାଗଲା ପୁରା। ଆଉ ବାଇକ୍ ଧରଲି, ବ୍ୟାଙ୍କକେ ଗଲୁ। ବାପା ତାମାନେ ଆମର୍ ଧାନ୍ ଚାଷ୍ କରସୁଁ, ତ ସେ ଧାନର୍ ପଏସା ଆସ୍ବାଟା ଟିକେ ଲେଟ୍ ହେଇଗଲା ଇଥର, ବେଲେ ସେଟା ପଏସା ନାଇଁ ପଡ଼ିଥାଇ। ଗଲା ଥର କରୋନା ଲାଗି ନାଇଁ ଜଲ୍ଦି ପଡୁଥିଲା 24 ଘଣ୍ଟା ଭିତରେ, ଇଥର ତ ବହୁତ ଲେଟ୍ ବି କରିଦଉଛନ୍। କାରଟା ପଡ଼ବାର୍ ନାଇଁ ବି, କାର୍ ଧାନ୍ ବି ଯିବାର୍ ନାଇଁ। ଯେ ତାମାନେ ଜହ ଜହ ଚାଷ୍ କରୁଛନ୍, ତାକର୍ ଧାନ୍ ମାନେ ପଲେଇ ଯାଉଛେ, ଯେ ଛୋଟ୍ ଚାଷୀ ମାନେ ତାକର୍ ଧାନ୍ ମାନେ ଯିବାର୍ ନାଇଁ। ଇଟା ସବୁ ତାମାନେ ପଲିଟିକ୍ସ ଖେଲ୍ଲା ଏନ୍ତା କରୁଛନ୍, ସବୁ ଚାଷୀ ମାନଙ୍କୁ ହିଁ ପେଟେ ଲାତ୍ ମାରୁଛନ୍ ଆଜକାଲି। ତ ମୁଇଁ ଡାଇରେକ୍ଟ ହିଁ କହୁଛେଁ। ଆଉ ଯେ ଚାଷ୍ କରୁଛେ ନାଇଁ ବହୁତ ପୁରା ଟେନସନ୍ ଗଲେ। ହେଥିର୍ଲାଗି ତ ଚାଷୀ ମାନେ ତାମାନେ ମରୁଛନ୍, ଲଟା ମହରା ଖାଇକରି ଇଟା ତାମାନେ। ଇ ଗୁଟେ ଗୁଣ ଲାଗି ନାକେ ଚାଷୀ ପିଲାମାନଙ୍କୁ ଆଉ ଟୁକେଲ୍ ହିଁ ଦେବାର୍ ନାଇଁ। ସବୁ ନାକେ ଚାକରିଆ ପିଲାମାନଙ୍କୁ ଖାଲି ଦଉଛନ୍। ତାକର ବୟସ ପଚେଇ ଦବୁ 50-60, ସଲେ ବୁଢ଼ାମାନଙ୍କୁ ହିଁ ଦେବେ ଖାଲି। ପିଲାମାନଙ୍କୁ ତ ବିହା ହିଁ ନାଇଁ ଦିଅନ୍ ତାମାନେ। ପିଲା ତାମାନେ ସୁନ୍ଦର ଥାଉ କି ପ୍ରାଇଭେଟ କାମଟେ କରୁଥାଉ, ତାହାକୁ ନାଇଁ ଦିଅନ୍ ପିଲା। ବୁଢ଼ା ପଛେ ହେଇଥାଉ, ପୁରା ଗଭର୍ନମେଣ୍ଟ ଚାକିରି କରୁଥାଉ, ମାସକ 70-80 ହଜାର ଦରମା ପାଉଥାଉ, ସେଟାକେ ଦେବେ ତାକର ଝି। ତାମାନେ ତାକର ତାମାନେ ନାକେ ସେ ବୁଢ଼ା ଯେନ୍ଟାକି ବିହା କରବେ, ସେ ବୁଢ଼ା ତାମାନେ ତାର ଛୁଆ ଆମର ଏଡ଼େ ଏଡ଼େ ହେଲା ବେଲେ ସେ ବୁଢ଼ା ଯାଇଥିବା ନୁ ପରକେ ଟିକେଟ୍ କାଟି କରି। ଆଜକାଲି ହେନ୍ତା ମାନେ ପଏସାର ସାଙ୍ଗେ ବିହା କରୁଛନ୍ ଆଜକାଲି। ଭଲ୍ ପିଲା ଦେଖିକରି, ଇଟା ଦେଖିକରି ବିହା ନାଇଁ କରବାର୍। ଯେ ସେ ବାବଦେ ଆମର କାଣା ଅଛି? ଯାହାର ଯେନ୍ତା ସୋଚ୍, ଆମର କହେବାର୍ କାଣା ଅଛି? ନିଜେ ବୁଝି ପାରବାର୍ କଥା। ତାମାନେ ଟୁକଲିର୍ ମା ବୁଆ ମାନେ ନାଇଁ କେଁ ନିଜର ବୟସର, ତାମାନେ ସେ ଟୁକେଲର ମା ବାପା ଯେନ୍ଟା ସେ ପିଲା ବି ସେ ବୟସର, ସେନ୍ତା ଟୁକେଲ୍ ମାନଙ୍କୁ ତାମାନେ ବିହା ଦେଇ ଦଉଛନ୍। କାଁ କରବା, ଆଜକାଲି କଲି ଯୁଗ ଘୋର। ଠିକ୍ ଅଛେ ଫ୍ରେଣ୍ଡସ୍, ଯିମି ଏବେ। ତାମାନେ ଘରୁ କଲ୍ ଆସ୍ଲାନ ତ ମୁଇଁ କଲ୍ କାଟିଦେଲି। କାଟିଦେଲି ବେଲେ ଭିଡ଼ିଓ କରୁଥିଲି ନାଇଁ ତ ସେ ଇହାଦେ ଏବେ ଜଷ୍ଟ କଲ୍ କରିଦେମି ଫେନ୍ ଘରକେ। କାଏଁ କି ବେଲେ ବ୍ୟସ୍ତ ହଉଥିବେ ଗଲେ, ତାମାନେ ଏକଲା ପଲେଇ ଆଇଲିନି ନାଇଁ ଧୁରିଆକେ, ସେଥିର୍ଲାଗି ଧୁରିଆ କଲେ କି ଘରେ ମା ବାପା ପୁରା ଧକ୍ ଧକ୍ ହେସନ୍, ତ ସେଥିର୍ଲାଗି ତାଙ୍କର୍ କହିଦେବାଟା ବେଟର୍ ଏ। ଆଉ କହିଦେମା, ଆଉ ଯଉଁ ଯିମା ଏବେ ଗାଧମା ଯଉଁ, ଗାଧି ଗୁଧା କରି ଫ୍ରେଶ୍ ହେଇକରି ତାପରେ ଯିମା ଭାତ୍ ଖାଏମା। ଠିକ୍ ଅଛି, ଭିଡ଼ିଓରେ ଚାଲୁ ରହିତେନ ଆପଣମାନେ, ଠିକ୍ ଅଛି। ତ ଫ୍ରେଣ୍ଡସ୍, ଗାଧି ସାରିଲିନ ମୁଇଁ ଏବେ। ଏ ଦେଖୁନ୍, ଆଉ ସାମାନ ମାନେ ଇନ ରଖିଦେଇଛେଁ ଏବେ। ପର୍ସ, ସାବୁନ, ବେଲ୍ଟ, ସୁ ମୋର୍, ଆଉ ସାର୍ଟ ପ୍ୟାଣ୍ଟ ଇନ ଛାଡ଼ିକି ରଖିଦେଇଛେଁ। ଆଉ ଇନ ଗାଧସୁଁ ରେ। ଦେଖୁନ୍, ଇଟା ପୁରା ମସ୍ତ ହେଇଛେ ଇଟା। ମାନେ ଖରା ମାସେ ପାଏନ୍ ସେଆଡ଼େ ନାଇଁ ଥାଏ ତ, ହେଥିର୍ଲାଗି ଇନକେ ଗାଧି ଆସୁଁ। ଆଉ ମସ୍ତ ଲାଗ୍ସି, ସେଆଡ଼େ ପୁରା ଚେକ୍ ଡ୍ୟାମ୍ ଅଛେ, ବଢ଼ିଆ ଲାଗ୍ସି। ଏବେ ତାମାନେ 2 ବାଜିକିରି 45 ମିନିଟ୍ ହେଇଛେ। ଆଉ ଇହାଦେ ଘରକେ ଯିମି ଇଟା ମୁଇଁ। ମସ୍ତ ଲାଗୁଛେ ପୁରା ଗାଧଲି, ଥଣ୍ଡା ଥଣ୍ଡା ଅଛି। ଦେଖୁନ୍, ଇନ ପୁରା ଫିକି ହେସୁଁ, ବହୁତ ପାଏନ୍ ଅଛେ। ଠିକ୍ ଅଛେ, ଚାଲୁନ୍ ଘରକେ ଯିମା ଏବେ। ତ ଫ୍ରେଣ୍ଡସ୍, ମୁଇଁ ଗାଧି ଗୁଧା କରି ଆସିକରି ଆଉ ଇଟା ଏବେ ରେଡ଼ି ହେଇସାରିଲିନ, ଏବେ ସାର୍ଟ ପ୍ୟାଣ୍ଟ ପିନ୍ଧି ସାରିଲିନ। ଆଉ ଇଟା ଏବେ କାଣା ଆନିଛେଁ ଦେଖୁନ୍, ଇଟା ପାର୍ସଲ୍ ଏବେ ଫାଡ଼ମି। ଏବେ ଭାତ ଭୁତା ବଢ଼ା ହଉଛେ, ଟାଇମ୍ ପୁରା 3 ହେଇ ସାରିଲାନ, ପୁରା 3 ବାଜି ସାରିଲାନ। ଆଉ ଏବେ ମୁଇଁ ଖାଇମି ଭାତ୍। ସୋସ୍ ତ ବହୁତ କରୁଛେ, ହେଲେ ଭାତଟା ଖାଇମା, ତାପରେ ପାଣି ତିନ୍ ଗିଲାସ ପିଇଦେମା ପୁରା। ଚାଲୁନ୍, ପୁରା କାଣା କାଣା ହେଇଛେ ଦେଖମା ଏବେ। ତ ଫ୍ରେଣ୍ଡସ୍, ମା କାଣା କାଣା ରାନ୍ଧିଛେ ଦେଖୁନ୍ ଏଦେ। ଏଦେ ଭାତ, ଇଟା ଚିପ୍ସ ଏଦେ ହୋଟେଲରୁ ଇଟା ଆନିଥିଲି, ଆଉ ଇଟା ଅଣ୍ଡା ଦୁଇଟା, ଇଟା ବି ହୋଟେଲରୁ ଆନିଥିଲି ପାର୍ସଲ, ଆଉ ଇଟା ଆଲୁ ଭଜା, ଇଟା ଲେତି, ଇଟା ପିଆଜ, ଲେମ୍ବୁ, ମିର୍ଚା ଆଉ ନୁନ୍, ଆଉ ଇଟା ପାଣି ଅଛେ ଇଆଡ଼େ, ଆଉ ଇଟା ହଉଛେ ଜହ୍ନି ଏଦେ, ଆଉ ଇଟା ଦାଲି। ଆଉ ଏଦେ ଦେଖୁନ୍ ସବୁ, ଇଟା ସବୁ ଖାଇମି ଏବେ। ଅଣ୍ଡା ତ ମସ୍ତ ଲାଗ୍ସି, ମୋର୍ ଫେଭରାଇଟ୍ ଅଣ୍ଡା। ଆଉ ଖାଇକରି ଆପଣମାନଙ୍କ ସାଙ୍ଗେ ଭେଟ୍ ପଡୁଛେଁ ଏବେ। ଠିକ୍ ଅଛି, ଭିଡ଼ିଓରେ ଚାଲୁ ରହିଥାଉନ୍ ଆପଣମାନେ ସମସ୍ତେ। ଫ୍ରେଣ୍ଡସ୍, ଖାଇ ଖୁଆ କରି ମୁଇଁ ପୁରା ଆସି ସାରିଲିନ ଏବେ, ଆଉ ପୁରା ବହୁତ ଅଥା ଲାଗୁଛେ, ସେଁ ସେଁ ବି ଲାଗୁଛେ। ଫ୍ୟାନ୍ ଅଫ୍ କରିଦେଇଛେଁ, କାଏଁ ଲାଗି ବେଲେ ଆପଣମାନଙ୍କୁ ସାଉଣ୍ଡ ଭଏସ୍ ଟିକେ ଭଲସେ ନାଇଁ ଶୁଭେ, ତ ସେଥିର୍ଲାଗି ମୁଇଁ ଫ୍ୟାନ୍କେ ଅଫ୍ କରିଦେଇଛେଁ। ଆଉ ପୁରା ମସ୍ତ ଲାଗଲା ଗଲେ। ଆଜି ବାଇକ୍ରେ ଗଲି ଯେ ଟିକେ ଦୁରିଆ ବହୁତ ଦିନୁ। ଏନ୍ତା ବି ବୁର୍ଲା ଯାଇଥିଲି ଥରେ ମା'ର ମେଡ଼ିସିନ୍ ନେଇ, ସେଟା ବି ଭଲ୍ ଲାଗଲା। ବାଇକ୍ରେ ଲଙ୍ଗ୍ ଡ୍ରାଇଭ୍ ହେନ୍ତା ଟିକେ ଗଲେ ଟିକେ ଭଲ୍ ନାଇଁ ଲାଗେ, ପୁରା ଗୁଡ଼୍ ହାତ୍ ଖେଇଁ ଯାଏସି ପୁରା। ଆଉ ଏକଲା ଗଲେ ଭଲ୍ ନାଇଁ ଲାଗେ, ଦୁଇ ଜଣ ତିନି ଜଣ ଗଲେ ଭଲ୍ ଲାଗ୍ସି, ବହୁତ ମସ୍ତ ଲାଗ୍ସି ପୁରା। ଏକଲା ଗଲେ ସୁଟିଂ ବି କରି ହୁଏ ନାଇଁ କିଛି, ତ ହେନ୍ତା। ଆଉ ମସ୍ତ ଲାଗଲା ପୁରା, ପେଟେ ଖାଇଦେନି ପୁରା ଏଦେ। ଆଉ ଠିକ୍ ଅଛେ, ଭିଡ଼ିଓଟା ଯଦି ଭଲ୍ ଲାଗିଥିବା ବେଲେ ଆପଣମାନଙ୍କୁ ଲାଇକ୍, ସେୟାର, କମେଣ୍ଟ, ଆଉ ଚ୍ୟାନେଲ୍କେ ଯଦି ନୂଆ ଆସିଥିବେ ବେଲେ ଆପଣମାନେ ସବସ୍କ୍ରାଇବ୍ ବଟନ୍ଟା ଦବେଇକରି ନୋଟିଫିକେସନ୍କେ ଅଲ୍ କରିଦେଇଥିବେ, କାଏଁ ଲାଗି ବେଲେ ମୁଇଁ ନୂଆ ଭିଡ଼ିଓ ଛାଡ଼ଲେ କି ଆପଣମାନଙ୍କ ନିକେ ତୁରନ୍ତ ଯେନ୍ତା ପହଞ୍ଚି ପାରବା। ଠିକ୍ ଅଛେ, ରହୁଛେଁ, ମିଲମା ନେକ୍ସଟ ଭିଡ଼ିଓରେ। ମା ସମଲେଇ ସମସ୍ତଙ୍କୁ ଖୁସିରେ ରଖିଥାଉନ୍। ଜୟ ଜଗନ୍ନାଥ, ଜୟ ମା ସମଲେଇ। Love you all, bye bye.